ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ଇଟା ସିଦ୍ଧି ଗଲା, ସ୍କୁଲ ଗଲା ପରେ ନା କାଁ, ତାହାରୁ ମୁଇଁ ସଫା ସୁତରା ଲାଗଲି। ବେସିନ୍ଟା କିନି ପୁରା ବହୁତ ଦିନୁ ମଇଲା ହେଇଥିଲା ବଲ ତ, ବୋଇଲେ କେତେନୁ ସଫା କରମି, ସଫା କରମି ବୋଲୁଥିଲି। ମଝିରେ ମଝିରେ ନାଇଁ କାଁ ନାଇଁ ସଫା ସୁତରା କଲେ ଦେଖ, ସେ ୟୁଜ୍ କରୁଥିବ ବେଲେ ନାଇଁ ସେଟା 2-4 ଦିନେ, 5 ଦିନେ ଲେଖାନ୍ ସଫା ନାଇଁ କଲେ ଟିକେ ମଇଲା ମଇଲା ଲାଗ୍ସି, ପୁହରା ପୁହରା ଭଲ୍ ନାଇଁ ଲାଗେ। ତ ବେସିନ୍ଟା ସଫା କଲି କିନି ପାନି ପୁଣା ପୁରା ସବୁଆଡ଼େ ପଡ଼ିଗଲା, ସବୁଆଡ଼େ ବେଲେ ନାଇଁ କାଁ। ତ ଘର ସାରା ସବୁଆଡ଼େ ତାହେରୁ ଟିକେ ଫେର୍ ଧୁଆ ଧୁଇ କରିଦେଲି। ଆଉ ଏଟା ବାକି ସିଦ୍ଧି ଗଲା ପରେ କଲି, ସିଦ୍ଧିକେ ନାଇଁ ପଠେଇ ସାରିଲେ ନାଇଁ ହୁଏ କାମ୍ ମାନେ। ତ ତାହାକେ ଟିଫିନ୍ ପତର୍ ବନାଲି ଆଉ ଗଲାନ ସେ। ତାପରେ ଆଉ ଏଇଟା ମୁଇଁ ଗଧା ପଧା ନାଇଁ କରି, ବାକି ପଛେ ଗଧା ପଧା କରମି। ସଫା ସୁତରା କରି ସାରିଲେ ଗାଧଲେ ଭଲ୍ ଲାଗ୍ସି। ତ ଏଟା ମାନେ ପୁଛମି ଭିତରଟା ବି, ଆଉ ବାଟ୍ ମୁହଁଟା ବି ନାଇଁ କାଁ, ପୁରା ପାନି ତ ପୁରା ସରସରା ସବୁଆଡ଼େ। ତ ଏଥିର୍ ଲାଗି ବାଟ୍ ମୁହଁ, ତାପରେ ବାଟ ବାରଣ୍ଡା ଯେନ୍ ଅଛେ ସବୁ ଟିକେ ଧୁଇ ଧୁଆ ଦେଲି ବଲ ତ। ଆଉ ସବୁଦିନ କରସି, ବାକି ସବୁଦିନ ଭିଡ଼ିଓ ତ କରି ନାଇଁ ହୁଏ, ନାହେଲେ ପ୍ରାୟ ଦିନ ବାଟ୍ ମୁହଁଟା ମୁଇଁ ଧୁଆ ଧୁଇ କରସି, ନାଇଁ ଧୁଇଲେ ଭଲ୍ ନାଇଁ ଲାଗେ। କାଣା କି ବାଟେ ପୂଜା ପୂଜି କରିଯିବ, ତୁଳସୀ ଗଛ୍ କି ତ ନାଇଁ ଧୁଇଲେ ଟିକେ ନାଇଁ କାଣା ଭଲ୍ ନାଇଁ ଲାଗେ। ତ ଭାତ ଥିର ପାନି ଫିକି ଫୁକା ଗଲେ କିନି ପଡ଼ି ପୁଡ଼ା ଯାଏସି କିନି ବୋଇଲେ ସେଟା ମତେ ଟିକେ ନାଇଁ ଭଲ୍ ଲାଗେ, ପୁହରା ପୁହରା ଲାଗ୍ସି। ତ ମୁଇଁ ଡେଲି ନାଇଁ କାଁ ଧୁଇ ଦେସି, ନାଇଁ ଧୁଇ ପାରଲେ ବି କପଡ଼ାରେ ପୁଛି ହେଲେ ଦେସି। ଆମର୍ ଏ ବାହାରର୍ ସିଡ଼ିଟା ଯେନ୍ ଉତିରସୁଁ ବାଟ୍ ମୁହଁଟା, ତ ନାଇଁ କାଁ ହେନ୍ତାନ ବୋଇଲେ ଆଜି ପୁରା ଅଥା ଲାଗିଯାଏସି। ଯେ ସକାଲୁ କିନି ଖରା ମାସ୍ କିନି ଫେର୍ ପୁରା ଝାଲ୍ ଦେଇ ଦଉଛେ ବୋଇଲେ ନାଇଁ କାଁ, ବେଶୀ ଯଦି କାମ୍ କୁମା କଲ କିନି ତ ଝାଲ୍ ଯେନ୍ ଦଉଛେ ପୁରା ହଇରାଣ ଲାଗିଯାଉଛେ, ହାଲିଆ ଲାଗିଯାଉଛେ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଟା ତ ସକାଲ, ଆଜି କିନି ପୁରା 4 ବଜେରୁ ଉଠଲି ବଲ ତ, ପୁରା 4 ବେଲେ 4:15 ହେଇଥିଲା। ଆଉ ଉଠଲି, ସେତ୍କିଲୁ ମତେ କିଛି ଝୁମରା ଝୁମରା ଲାଗୁଛେ। ଆଜି 6:30 ହେଲାନ ଏଇଟା। ସିଦ୍ଧି ସ୍କୁଲ ଗଲାନ, ଆଜ୍ଞା ବି ସ୍କୁଲ ଗଲେନ। ଆର୍ ଇହାଛିନି ମୁଇଁ ଘର୍ ଦୁଆର୍ ବାକି ସଫା ସୁତରା ନାଇଁ କରିଥାଇ, ବନ୍ଧା ବୁନ୍ଧି। ତ ଇହାଛିନି ବନ୍ଧାମି, ବାହାର୍ ବନ୍ଧେଇ ଦେଇଥିଲି ଖାଲି। ବାହାରଟା ମୁଇଁ ଆଘ ବନ୍ଧେଇ ଦେସି ଉଠଲେ କି, ତ ବାହାରଟା ଆଘ ବନ୍ଧେଇ ଦେଇଥିଲି, ପଛେ ଏଟା ଧୁଆ ଧୁଇ ଟିକେ କଲି। ଆଉ ଘର୍ ଭିତର୍ ତ ବନ୍ଧା ବନ୍ଧି ନାଇଁ କରବାର୍, ତ କରମି ଇହାଛିନି ସବୁ। ଯେ ଖଟ୍ ପିଢ଼ା ବି ପୁରା ପଡ଼ିଛେ କେଚ୍ କେଚା ହେଇ। ତ ସବୁ ଦେଖୁଛନ୍, ବହି ପତର୍ ସବୁ ସିଦ୍ଧି ନେଇଛେ, ଯେନ୍ ନାଇଁ ସବୁ ପକେଇ ପୁକାଇ ନେଇଛେ। ଏଟା ସବୁ ଯତ୍ନରେ ରଖ୍ମି, ଘର୍ ଦୁଆର୍ ବନ୍ଧାମି। ପହଲା ତ ବାରିଆଡ଼କେ ଟିକେ ଯିମି, ଯାଉଛେଁ ବାରିଆଡ଼େ। ସକାଲୁ କିନି ବାରିଆଡ଼କେ ଯାଇକି ଟିକେ ନାଇଁ ଦେଖିଲେ ନାଇଁ ଭଲ୍ ଲାଗେ। ଯେହେତୁ ଶାଗ୍ ଡାଲିଟା ମାନେ ଜଗେଇଛେଁ କିନି ଭଲ୍ ଲାଗ୍ସି ଟିକେ ସକାଲୁ ବାରିଆଡ଼େ ଯାଇକିରି ବୁଲି ବୁଲାକିରି ଆଇଲେ। ତ ଯାଉଁ ଯିମା, ବୁଲିକିରି ଆଏମା, ତାପରେ ଆଇଲେ ଘର୍ ଦୁଆର୍ ବନ୍ଧାମି, ଟିକେ ବସ୍ମି। ଝାଲ୍ ଝୁଲି ଖରା ଗରମ୍ ଲାଗିନି ପୁରା ଟିକେ କାମ୍ କରବ ବୋଲେ ପୁରା କେତେ ଝାଲ୍ ଦେଇ ଦଉଛେ ନାଇଁ କହନା ପୁରା। ଚାଲୁନ୍ ଦେଖମା ବାରିଆଡ଼େ ଫେର୍ କାଣା କାଣା ହେଲାନ, ସବୁ ଯେନ୍ ଯେନ୍ଟା ଜଗେଇଥିଲି କେଡ଼େ କେଡ଼େ ହେଲାନ ଯେ ଦେଖାମି। ତ ଏଟା ଦେଖ, ଭେଣ୍ଡି ମାନେ ପୁରା କେତେ ବଡ଼ ବଡ଼ ହେଇକିରି ବଢ଼ଲାନ। ବାରିଆଡ଼କେ ଆସ୍ଲେ କିନି ଦେଖଲେ ସବୁ ଜିନିଷ୍ ପୁରା ଖୁସ୍ ଲାଗିଯାଏସି। ତ ଏଇଟା ଦେଖ, ଜୁଡ଼୍ ମାନେ ବି କେତେଟି ହେଇଯାଉଛେ କିନି ମୁଇଁ ଡେଲି ସକାଲେ ଆର୍ ସନ୍ଧ୍ୟାରେ ନାଇଁ କାଁ ଟାଇମ୍ ଟିକେ ଟିକେ ଦଉଛେଁ। ଆଉ ଯଦି ଗୁଟେ ଜିନିଷ୍ଟେ କଲିନ ସେଟା ଭଲ୍ସେ ନାଇଁ କଲେ ଫେର୍ ଭଲ୍ ନାଇଁ ଲାଗେ କିନି। ତ ଏଇଟା ଜୁଡ଼୍ ଜୁଡ଼ା ମାନେ କେତେ ହେଇଛେ। ଆର୍ ଶାଗ୍ ମାନେ ଦେଖ, ଏଇଟା ଗୁଟେ ନୂଆ ଶାଗ୍ ମାନେ ନାଇଁ ତୁଲବାର୍ ତାଲ୍ ବଡ଼ ବଡ଼ ହେଇ ବସଲାନ। ଏଇଟା ଭାଜି ଶାଗ୍ ହେବା ବାଗି ଲାଗୁଛେ। ଆଜ୍ଞାକୁ ମଞ୍ଜି ଅନେଇ କରିଥିଲି କିନି, କାଏଁ ମଞ୍ଜି ଆନିଥିଲି ଯେ ମୁଇଁ ଆର୍ ନାଇଁ ଜାନିନ। ବୋଇଲେ ଶାଗ୍ ଲାଗିକିରି ଜଣା ପଡ଼ବା ବୋଲି। ଆଉ ନାଇଁ କାଁ ହେଟା ବଢ଼ିଆ ହେଲାନ, ଶାଗ୍ ମାନେ ପୁରା ବଡ଼ ବଡ଼ ହେଇ ବସଲାନ ଟିକେ ଟିକେ। ତ ମତେ ତ ଶାଗ୍ ନାଇଁ କାଁ ମତେ ବହୁତ ଭଲ୍ ଲାଗ୍ସି ଖାଏବାର୍ ଲାଗି। ଆଉ ମୁଇଁ ସକାଲେ ବି ନାଇଁ କାଁ ରୁଟିରେ, ଯେନ୍ ତରକାରୀ ଜାଗାରେ ମୁଇଁ ଶାଗ୍ ହିଁ ଖାଇଦେସି, ଭଲ୍ ଲାଗ୍ସି। ତ ଏଇଟା ଭେଣ୍ଡି ଗୁଟେ, ମାନେ ଆଜି ଦେଖିଲି ଯେ ଭେଣ୍ଡି ଗଛଟା ବଞ୍ଚିଛେ, ବଢ଼ିଛେ ବୋଲି। ତ ଏଇଟାକେ ନାଇଁ କାଁ ଟିକେ ମାଟି କୁଡ଼ିକରି ଦେଇଦେବ, ନାଇଁ କାଁ ମାଟି ଟିକେ ଢିଲା କରିଦେଲେ ଭଲ୍ସେ ବଢ଼ି ପାରବା। ତ ସେଥିର୍ଲାଗି ଏଇଟା ନାଇଁ କାଁ ମୁଇଁ ଫେରି ଚାରି ତକା କୁଡ଼ିକିରି ଏଥିରେ ଖତ ଟିକେ ଦେଇଦେଲେ ନାଇଁ କାଁ ଭଲ୍ ହେବା ବୋଲିକିରି, ତ ଖତ୍ ଟିକେ ଦେଇଦେମି, ମାନେ କୁକୁରା ଝାଡ଼ା ଖତ୍ ଇଟା। ବେଲେ ଏଇଟା ନାଇଁ କାଁ ସବୁଥିରେ ମୁଇଁ ହେନ୍ତା କରିଦେଇଛେଁ ବୋଲ ତ। ଭେଣ୍ଡି ଗଛ୍, ମାନେ ଯେନ୍ ଅଲଗା ଭେଣ୍ଡି ଯେନ୍ ଜଗେଇଛେଁ ନାଇଁ କାଁ ଆର ସାଇଡ଼୍ରେ, ସେଥିରେ ବି ଏନ୍ତା କୁଡ଼ି କୁଡ଼ି ନାଇଁ କାଁ ଚାରି ତକା ଖତ ଟିକେ ଟିକେ ଦେଇକିରି ପାଣି ଟିକେ ଟିକେ ଦଉଛେଁ ଯେ କିନି ପୁରା ବଢ଼ିଆ ବଢ଼ୁଛେ। ତ ଏଇଟା କିନି ମତେ ବାରିଆଡ଼କେ ଆଇଲେ ଘା ଦୁଇ ଟାଇମ୍ ଆଇସି ସକାଲ। ଯାଉଁ, ଇହାନି କଦଲୀ ଭଜା ଟିକେ କରିଦେମା। ଏଟା କଦଲୀ କାଟିଛେଁ, କଦଲୀ ଭଜା କରମି, ଡାଲି ପରଝିମି, ନାଇଁ ପରଝିବାର୍ ତା। ଆରୁ ଦୁଇଟା ନ କଦଲୀ ଖାଲି, ଏତେ ନ କଦଲୀ ଅଛି, ଆର୍ ବେଶୀ ନାଇଁ, ଦୁଇଟା ନ ହେଇଯିବା। ମୋଟା ମୋଟା କରି କାଟି ଦେଇଛେଁ, ଟିକେ ସିଝିଯିବା ଛାନିଦେଲେ। ପନିପରିବା ପୁରା ସବୁ ଖତମ୍ ହେଇଯାଇଛେ। ତ କାଣା ରାନ୍ଧ୍ମି, କାଣା ରାନ୍ଧ୍ମି ବଏଲି। ଆଉ କଦ୍ଲି ଥିଲା ଦୁଇଟା, ତ ଏଇଟା ରାନ୍ଧିଦେଇଛେଁ। ଆମ୍ ଖଟା ତ ସିଦ୍ଧି ପସନ୍ଦ କରୁଛେ, ନାହେଲେ ଆମ୍ ଦୁଇଟା ତୁଲିକିନି ଯାଉଛେଁ ଆମର୍ ଗଛ୍କେ। ଆର୍ କରିଦେମି, ଖାଏବା। ତାପରେ ଏଇଟା ଭେଣ୍ଡି, ଭେଣ୍ଡି ବୋଲଛେଁ, ସରି, ଭେଣ୍ଡି ଗଛ୍, ଭେଣ୍ଡି ଗଛ୍ ଖାଲି ହଉଛେନ, ଭେଣ୍ଡି ଗଛ୍ ଜଗେଇଛେଁ ଯେ। ବେଲେ ନାଇଁ କେଁ ଏଇଟା କଦଳୀ ଦୁଇଟା ଦେଇଥିଲେ ଜଣେ, ଚାରିଟା ଦେଇଥିଲେ, ଦୁଇଟା ଗୋଟେ ତରକାରୀ ରାନ୍ଧିଲି ଦିନେ, ଆଉ ଏଇଟା ଦୁଇଟା ବଞ୍ଚିଥିଲା। ତ ଏଇଟା ଭାଜିଦେମୁ, ଖାଇଦେମୁ, ହେଇଯିବା ଦୁହି ମା ଝିଅକୁ। ତ କେତେ ହେଇଗଲା ଦେଖ, ଦୁଇଟା କଦଳୀରେ, ବଡ଼ ବଡ଼ କଦଳୀ। ବେଲେ ନାଇଁ କେଁ ସିଦ୍ଧି ଫେର୍ ଦେଖ ଆଜି ଆମ୍ ଖଟା ବନ ବଏଲା, ତ କଦଳୀ ଭଜା କଲି, ଆମ୍ ଖଟା ଫେର୍ କଲି। ଏଇଟା 3 ଦିନ 4 ଦିନ ହେଲା ଆମ୍ ଖଟା। ଆଉ ଏଇଟା କିନି ଆମ୍ବିଲ ମୁଇଁ ଆଗର୍ ଦିନ ରାନ୍ଧିଥିଲି, ଆଉ ଆମ୍ବିଲଟା ମୁଇଁ ବାସି ହେଲେ ବି ଖାଏସି, ତ ଫ୍ରିଜରେ ରଖିଥିଲି, ଆଜି ତାକେ ଫେର୍ ଟିକେ ପରଝି ଦେଇଛେଁ। ଭଲ୍ ଲାଗ୍ସି ଆମ୍ବିଲ୍ ଲାଗି। ମୁଇଁ ଦିନେ କାଣା 2 ଦିନ 3 ଦିନ ଫ୍ରିଜରେ ରଖିରି ଖାଇଦେସି। ଭଲ୍ ନାଇଁ ସେ ଜାନୁଛେଁ, ହେଲେ ବି ଆମ୍ବିଲ୍ ତୁନ୍ ମତେ ଫିକବାର୍ ଲାଗି ନାଇଁ ଭଲ୍ ଲାଗେ, ମୋର୍ ଫେଭରାଇଟ୍। ତ ଏଇଟା ତାହିରୁ ଡାଲି ଆଉ ସିଦ୍ଧି ଲାଗି ଖଟା ବନାଲି, ଖଟା ବୋଇଲେ ଆମ୍ ଖଟା। ଆଉ ଏଇଟା କାଣା କି ଆଲୁ ଭର୍ତ୍ତା ଟିକେ କରିଦେଲି ଆଉ କଦଳୀ ଭଜା। ତ କାଏଁ କାଏଁ ତୁନ୍ ନାହେଲେ ରାନ୍ଧିଛ ବଲବା, ସନ୍ତାନ ପାଗଲ୍ ହେଇଯିବ ପୁରା। ତାପରେ ଇଟା ଦେଖ, ବାରିଆଡ଼କେ ଫେର୍ ଘା ଗଲି କି ନେଖା, ଇଟା ଗୁଟେ ପ୍ରକାର ଶାଗ୍ ଆନଲି, ସିଲେଟ୍ ଶାଗ୍ ବୋଲସନ୍ ଇଟା। ତ ଇ ଶାଗ୍ ବି, ଶାଗ୍ ତ ସବୁ ଶାଗ୍ ଭଲ୍ ଲାଗ୍ସି, ଯାଇଁ ଶାଗ୍ ହେଲେ ବି ମୁଇଁ ଦେଲେ ଖାଇଦେମି। ତ ଇଟା ଫେର୍ ଆନଛେଁ, ବାକି ରାତିରେ ନା ରାନ୍ଧେ, ସକାଲୁ ରାନ୍ଧମି ବୋଲେ ରାନ୍ଧମି, କେନ୍ତା କରମି ଯେ ଦେଖମି। ଆଉ ଇଟା ଦେଖ, ସବୁ କାମ୍ ବୁତା ମୁଇଁ ସାରି ଦେଇଛେଁ, ମଜା ଘସା ସବୁ, ମାନେ ସେଟିଂ କରି ରଖିଦେଇଛେଁ। ଆଉ ମୋର୍ କାମ୍ ତ ଆଜିର ସରଲା। ଆଉ କେନ୍ତା ଲାଗଲା ଯେ ଭିଡ଼ିଓଟା କମେଣ୍ଟରେ କହେବେ, ଭଲ୍ ଲାଗଲେ ସବସ୍କ୍ରାଇବ୍।